तो चलिए शुरू करते हैं। Good morning everyone, welcome to my another vlogs. ତ ଆଜି ଟାଇମ୍ ହେଇଗଲାନ 5:30। ତ ଆମେ ଜଲ୍ଦି ଜଲ୍ଦି ବାହାରି ଯିମା। ଆଉ କେନ୍‌କେ ଯିମି ଯେ ମୁଇଁ ଆପଣଙ୍କୁ ବତାମି। ଦାଦା ସାଙ୍ଗେ ଆମେ ଯିମୁ। ତ ଦାଦା ବି ଆସୁଥିବେ, 6 ବଜେ ତକ୍ ଆସ୍ମି କହିଛନ୍। ତ ଫଟାଫଟ ଆମେ ଜଲ୍ଦି ବାହାରିକି ରେଡ଼ି ହେଇଯିମା ଦାଦା ଆସ୍ବାର ଆଗରୁ। ତ ଚାଲୁନ୍, ଫଟାଫଟ ସେ ରେଡ଼ି ହେଇଯିମା, ଫେର୍ ଆପଣମାନଙ୍କୁ ମୁଇଁ ଦେଖାମି। ଯିବାର ଆଗରୁ ଲାଇଟ୍, କବାଟ, ପଙ୍ଖା ମଙ୍ଖା ସବୁ ବନ୍ଦ କରବା କଥା, କାଏଁ ହେଲେ ଯେ କି ସବୁ ଖୋଲା ଛାଡ଼ିକି ନାଇଁ ଯିବାର କଥା। ଚାଲୁନ୍, ବାହାରକି ଯିମା, ହେଲମେଟ୍ ଫେଲମେଟ୍ ଧରିକି, ସାମାନ ପତର। ଦାଦା ଆସିଗଲେନ, ଚାଲୁନ୍। ଦାଦା ଆସିଗଲେନ, ଏଟା ସାମାନ ପତର ସବୁ ବାନ୍ଧୁଛୁ ଆମର, ମେଡିସିନ ଫେଡିସିନ ସବୁ ଯାହା ଅଛି। ତ ଆମେ ଏଇଟା ବାହାରି ଗଲୁନ, ମୁଇଁ ସେଇଟା କଟ୍ କରିଦେଇଛେଁ ଆମର ବାନ୍ଧବାରଟା ମାନେ ସବୁ। ତ ଏଇଟା ଆମର ଘର ବାହାରର ଗଲି ଅଛି ଏଇଟା। ତ ଏଇ ବାଟୁ ହେଇକରି ଆମେ ଫୋର୍ ୱେକେ ବାହାରିମା, ଯେନ୍ଟା କି ଆମର ଆମ୍ବେଦକର ଛକ୍ କହେସନ୍। ତ ଏଇଟା ଆମେ ଯାଉଛୁଁ, NH 6ରେ ବାହାରମୁ, ଦେନ୍ ବିକାଶ ସ୍କୁଲ ଆଡ଼ୁ ହେଇକିନା ଆମେ ସମ୍ବଲପୁର ଯିମୁ। ତ ଚାଲୁନ୍, ଦେଖାମି ଆଗକେ ଅଛି, ଆମ୍ବେଦକର ଛକ୍ ଅଛି, ଯେନ୍ଟା କି ଜେ ଭୀମ ଆଗେ ବନେଇଥିଲେ। ଚାଲୁନ୍ ଯିମା, ଟିକେ ଦେଖମା। ଆମେ ଅଲମୋଷ୍ଟ ଫୋର୍ ୱେକେ ଆସିଯାଇଛୁ। ଦେଖୁନ୍ ମର୍ଣ୍ଣିଂ ଭ୍ୟୁ କେନ୍ତା ଅଛି। ସକାଳୁ ସକାଳୁ ତ ମର୍ଣ୍ଣିଂ ୱାକ୍ ଯାଏସନ୍ ଲୋକ୍। ଦେଖୁନ୍, ଏଟା ହଉଛେ ଆମ୍ବେଦକର ଛକ୍, ଏଟା ହଉଛେ ରାସ୍ତା। ତ ଆମେ ଆର ପଟେ ପାର୍ ହେମା, ପାର୍ ହେଇକି ଫେର୍ ଆମେ ଯିମା। ତ ପାର୍ ହେଲା ବେଲକେ ଟିକେ ଦେଖିକି ପାର୍ ହେବା କଥା, ନାହେଲେ ଗାଡ଼ି ମାନେ ଆଉଥିସି, ଏଟା ଫୋର୍ ୱେ ନା, ସେଥିଲାଗି। ତ ଆମେ ଅଲମୋଷ୍ଟ ବାହାରି ଯାଇଛୁ, ଏଟା ଅନ୍ the we. ତ ଚାଲୁନ୍, ଆଗକେ ଦେଖମା। ଦାଦା ପଛାଡ଼େ ବସିଛନ୍ ଏଣ୍ଡ ମୁଇଁ ଚଲଉଛେଁ। ତ ମ୍ୟାକ୍ସିମମ୍ ମୁଇଁ ଚଲାସି। ଦାଦା ସକାଳୁ ସକାଳୁ ଚୁପଚାପ ଅଛନ୍, ନାଇଁ ତ ବହୁତ କଥା ଲାଗସନ୍, ଭଲ୍ ଲାଗ୍ସି। କଥାବାର୍ତ୍ତା ହେଇକିନା ଗଲେ ଭଲ୍ ଲାଗ୍ସି, ଟାଇମ୍ ବି ଜନା ନାଇଁ ପଡ଼େ। ଚାଲୁନ୍, ଆଗକେ ଯିମା ଆଉ ଦେଖମା। ତ ଇଟା ଆମେ ଆସିଯାଇଛୁ ସରଣ୍ଡା ଛକ୍। ତ ଲେଫ୍ଟ ସାଇଡ଼୍ରେ ଚାହା ଦୁକାନ ଅଛେ, ସେନ ଅଟକିକରି ଆମେ ଚାହା ଟି ପିଇମୁ। ତ ଆମେ ଚାହା ଦୁକାନରେ ଅଛୁ, ଚାହା ପିଇକିନା ଆମେ ବାହାରିମୁ। ତ ଇଟା ହଉଛେ ସରଣ୍ଡା ଛକ୍, ଆମେ ମ୍ୟାକ୍ସିମମ୍ ଏଇ ଟାଇମ୍ରେ ଚାହା ପିଇସୁଁ। ତ ଏନର୍ ଚାହା ବି ଭଲ୍ ଲାଗ୍ସି ଆଉ ଟିକେ ମାଇଣ୍ଡ ବି ଫ୍ରେଶ୍ ଲାଗ୍ସି, ମଝିରେ ମାନେ ଟିକେ ବ୍ରେକ୍ ମିଲି ଯାଏସି। ତ ଚାହା ପିଇକିରି ଆମେ ସାଙ୍ଗେ ସାଙ୍ଗେ ବାହାରି ଯିମା, ଚାଲୁ। ଆମେ ଆସିଯାଇଛୁ ମୁଣ୍ଡଘାଟ ବାଇପାସ୍ ରାସ୍ତା। ତ ଏଇ ବାଟୁ ହେଇକରି ସମ୍ବଲପୁର, ଇଟା ମାନେ ଗୋଶାଲାରୁ ଆମେ ଆସିଛୁ। ତ ଇଟା ରାସ୍ତା, ଇଟା ସମ୍ବଲପୁର ବାଇପାସ୍, ଯେନ୍ଟା କି ମୁଣ୍ଡଘାଟ ମାନେ ବ୍ରିଜ୍ ହେଇକରି ଯିବା। ତ ଏଇ ରାସ୍ତାରୁ ଯିମୁ ଆମେ। ତ ଇଆଡ଼େ ଇଟା ମେନ୍ କେନାଲ ଅଛେ, ଇଆଡ଼େ ଦେଖିପାରିବେ। ତ ଚାଲୁନ୍, ଫିର୍ ଆପଣ ଆଗକେ ଯାଇକରି ଭେଟ୍ ପଡ଼ମି। ଏଟା ଆମେ ଆସିଯାଇଛୁ ପେଟ୍ରୋଲ ପମ୍ପ। ତ ପେଟ୍ରୋଲ ବି ଫିଲ୍ଅପ୍ କରବାର ଅଛି, କାଏଁ ଯେ କି ଏତ୍କି ଦୂର ଯିବାର ଅଛି। ସୋ ଚାଲୁନ୍, ପେଟ୍ରୋଲ ଭରିଦେମା। ଦାଦା ଆସବେ, ସାଇଡ଼୍ରେ ଅଛନ୍। ତ ପେଟ୍ରୋଲଟା ଫିଲ୍ଅପ୍ କରିଦଉଁ, ଟ୍ୟାଙ୍କ ତ ଫୁଲ୍ କରବାରେ ପଡ଼ବା। ଟ୍ୟାଙ୍କ ଫୁଲ୍ କରିକରି ଫିର୍ ଆମେ ଆଗକେ ଯିମା। ତ ଚାଲୁନ୍, ପେଟ୍ରୋଲ ତ ଭରା ନାଇଁ ସରେ ତେଲ୍। ତ ଟ୍ୟାଙ୍କ କେତେ ଟଙ୍କାରେ ଫୁଲ୍ ଅଛେ ଦେଖିଦେମା। ଆମକୁ ତ ଟ୍ୟାଙ୍କ ଫୁଲ୍ କରବାର ଅଛେ। ଟ୍ୟାଙ୍କଟା ଫୁଲ୍ ହେବାର୍କେ ଲାଗିଛେ। ଟ୍ୟାଙ୍କ ଫୁଲ୍ ହେଇଯାଇଛେ। ତ ଆମେ ଏବେ ବାହାରି ଯିମା ଫିର୍ ଆଗକେ, ଆପଣଙ୍କୁ ବତାମି କେନ୍କି ଯିମା ଯେ। ତ ଆମେ ଯମୁନକିରି ଆସି ଯାଇଛୁଁ। ତ ଇନ ନାସ୍ତା ବାସ୍ତା ଟିକେ କର୍ମା। ନାସ୍ତା ବହୁତ ବଢ଼ିଆ ଲାଗ୍ସି। ସୋ ଆମେ ଯେବେ ବି ଆସୁ ଇନ ନାସ୍ତା ବାସ୍ତା କରସୁଁ। ତ ଚାଲୁନ୍ ଫଟାଫଟ ସେ ନାସ୍ତା କରିଦେମା ଆଉ ଫେର୍ ଏଗେନ୍ ବାହାରି ଯିମା। ଆସି ଯାଇଛୁ ଦେବଗଡ଼। ତ ଦାଦା ଏଇଟା କାମ କରୁଛନ୍, ସୁଜାନୀ ଭାଇ ସେଟା ଅଛନ୍। ତ ଇନ ବି କିଛି ଟାଇମ୍ କାମ କର୍ମା। ଆଉ ସୁଜାନୀ ଭାଇ, ସବୁ ଭଲ୍ କାମ କେନ୍ତା କେନ୍ତା ଚାଲିଛେ? ତ ସୁଜାନୀ ଭାଇ ଆମର ଅର୍ଡ଼ର ଫର୍ଡ଼ର ଦେସନ୍। ଆଉ ଆଜ୍ଞା ଥିଲେ ଗଲେନ। ତ ଦାଦା ଏଇଟା କରୁଛନ୍। ଆଉ ଏଇଟା ଦୁକାନ ଅଛେ, ଦୁକାନ ଛୋଟ ଅଛେ, ଲେକିନ୍ ମେଡ଼ିସିନ ବହୁତ ଅଛେ ଦୁକାନରେ। ଆଉ ସୁଜାନୀ ଭାଇ ସବୁ ସମ୍ଭଲା ସମ୍ଭଲି କରସନ୍ ମେନଲି, ଆଉ ଅର୍ଡ଼ର ଫର୍ଡ଼ର ବି ଦେସନ୍। ତ ଇନ କାମ ସାରିକରି ଫିର୍ ଆପଣଙ୍କର ନ ମୁଇଁ ଭେଟ୍ ହେମି। ତ ଇଆଡ଼କେ ଦେଖୁନ୍, ଇଆଡ଼କେ ଅଛେ ସବଜି ମାର୍କେଟ, ଇଟା ମାନେ ଆମର୍ ଡେଲି ମାର୍କେଟ ଅଛେ, ଫଲ୍ ଫଲ୍ ମିଲୁଛେ ଇନ। ତ ଇଆଡ଼େ ଅଛେ ଡେଲି ମାର୍କେଟ। ତ ଆମେ ଫେର୍ କାମ ସାରିକିନା ବାହାରମୁ। ତ ଆପଣଙ୍କର ନ ମୁଇଁ କିଛି ଟାଇମ୍ ପରେ ଭେଟ୍ ପଡ଼ମି। ଇଟା ଆମେ ଆସି ଯାଇଛୁଁ ଦେବଗଡ଼ରୁ ଜଷ୍ଟ 1 କିଲୋମିଟର, ମାନେ ଦେବଗଡ଼ନୁ ବାହାରଲାକେ ଢାବାଟେ ଅଛେ। ତ ଏଇ ଢାବାନୁ ଆମେ ଖାଏମୁ। ତ ଖାଇକିନା ଆମେ ବାହାରମୁ। ଅର୍ଡ଼ରଟା କରି ଦିଆ ହେଇଛେ, ତ ଅର୍ଡ଼ର ବି ରେଡ଼ି ହଉଛେ। ତ ଆମେ ବସିଛୁଁ। ତ ମାନେ ଆମର୍ ଖାନାଟା ରେଡ଼ି ନାଇଁ ହେବାର୍ ତେଲ୍। ତ ଆମର୍ ଖାନାଟା ହେଇ ଆସିଯାଇଛେ। ତ ଆମେ ଖାଇକିନା ଫିର୍ ସାଙ୍ଗେ ସାଙ୍ଗେ ଆମେ ବାହାରି ଯିମୁ। ତ ଚାଲୁନ୍, ଫିର୍ ଆପଣଙ୍କୁ ମୁଇଁ ରାସ୍ତାରେ ହିଁ ଭେଟ୍ ପଡ଼ମି। ହ୍ୟାଲୋ ଫ୍ରେଣ୍ଡସ୍, ଆମର୍ କାମଟା ସରିଯାଇଛେ। ତ ଏବେ ଆମେ ରିଟର୍ନ ଯାଉଛୁଁ ଘର୍। ତ ଚାଲୁନ୍ ଯିମା, ଦେବଗଡ଼ ଆମେ ବାହାରି ଗଲୁନ, ତା ପାଖେ ବସିଛୁଁ, ଚଲଉଛେଁ। ତ ଚାଲୁନ୍। ଆମେ ଏଇଟା ଅଟକିଛୁ ଗୁଟେ ରାସ୍ତାରେ, ଏଇଟା ଯେନ୍ଟା କି ତିଲେଇବଣିରୁ ଅଛେ। ତ ଦାଦା ହେଟା ବାଲ୍ ବୁଲା ସେଟିଂ କରୁଛନ୍। ତ ଆମେ ଇନ ଇ ତଲ୍ ଆଡ଼ୁ କେଭେ ନାଇଁ ଯାଇ ରାସ୍ତାରେ, ଇ ରାସ୍ତାରେ ଆମେ ଯିମୁ। ଏଇଟା ବରଗଡ଼ ରାସ୍ତା ଏ, ସମ୍ବଲପୁର ଯେନ୍ଟା। ତ ଏନ ଗୁଟେ ମନ୍ଦିର, ଭଲ୍ ମନ୍ଦିରଟେ ଥିଲା, ସେଥିର୍ ଲାଗି ମୁଇଁ ଟିକେ ଅଟକି ଦେଲି ଦେଖବାର୍ ଲାଗି। ତ ଇଆଡ଼େ ଦେଖୁନ୍, ଇଆଡ଼େ ଯାଇଛେ, ଏଇଟା ଆମର ସର୍ଭିସ ରୋଡ଼ ଏଇଟା, ଆଗେ ଦେଖିପାରୁଥିବେ। ତ ଚାଲୁନ୍ ଯିମା, ଆଗକେ ଯିମା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ମାନେ ଅଛୁଁ ଦେବଗଡ଼ରୁ ବରଗଡ଼ ଗଲା ରାସ୍ତାରେ ଇଟା। ତ ଏ ଜାଗାନୁ ଟିକେ ଆମେ ଅଟକିଛୁଁ, କାଁ ହେଲା ଯେ କି ଆମକୁ ଟିକେ ଟାୟାର୍ଡ ଲାଗଲା ତ, ବୋଇଲେ ଟିକେ ଆଖି ଲଟକିଲା ବେଲେ ଲାଗଲା, ସେଥିର୍ଲାଗି ଆମେ ଅଟକିଛୁଁ। ତ ଇ ଜାଗାନୁ ଆମେ ଅଟକିଛୁଁ, ହେଥିର୍ଲାଗି ଟିକେ ଭଲ୍ ଲାଗ୍ସି, ଜାଗାନୁ ଫିଲ୍ ଲାଗଲା। ଦେଖୁନ୍, ଆଡ଼େ କେନ୍ତା ପାହାଡ଼ ଅଛେ ଇଆଡ଼େ। ଆଉ ଇଟା ଯାଇଛେ, ଇଟା ହଉଛେ ବରଗଡ଼ ରାସ୍ତା। ଏଣ୍ଡ ଇଟା ହଉଛେ ଦେବଗଡ଼ ରାସ୍ତା। ତ ଏଇ ଜାଗାରେ ଆମେ ଅଟକିଛୁ।